ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ମୁଇଁ ବିଭିନ୍ନ ସମୟରେ ବିଭିନ୍ନ ପ୍ରସଙ୍ଗ ଆପଣଙ୍କର ସାମ୍ନାଥି ନେଇକରି ଆଏସି। ଆଉ କିଛି ଦିନ ଆଗରୁ ଫେର୍ ଆପଣକେ ଗୁଟେ ଖବର ଦେଇଥିଲି, ସେ ରଙ୍ଗାଡ଼ିପା ଛକର ଯେନ୍ ବେଆଇନ ନିର୍ମାଣ ହେଇଛେ, ସେ ବେଆଇନ କୋଠା ଉପରେ ଆମର ନ୍ୟୁଜ୍ ଥିଲା। ଆଉ ସେ ହିସାବରେ ଆଜ୍ ମାନେ ଆପଣଙ୍କର ତାରିଖ ଥିଲା, ମାନେ ସେନେ ଯେନ୍ ଲୋକମାନେ ଇଲିଗାଲି ଦୁକାନ କରିଛନ୍, ତାଙ୍କର ଲାଗି ଆଜ୍ ଡେଟ୍ ରଖାଯାଇଥିଲା 6 ତାରିଖ, ତହସିଲଦାରର ହିୟରିଂ ଥିଲା। କିନ୍ତୁ ଯେନ୍ତା ବିଭିନ୍ନ କାରଣବଶତଃ ମାନେ ତାରିଖକେ ଘୁଞ୍ଚା ଯାଏସି, ଆଜ୍ ସେ ତାରିଖକେ ଘୁଞ୍ଚେଇକରି ଫେର୍ 8 ତାରିଖ, ମାନେ 2 ଦିନ ପରେ, ଆଜ୍ କାଏଲ୍ ଛାଡ଼ିକରି ପରଦିନ ଫେର୍ ସେ ତାରିଖଟା ରଖା ହେଇଛେ। ଦର୍ଶକ ବନ୍ଧୁ, ଆପଣଙ୍କର ଯଦି ମନେ ଥିବା, ଗୁଟେ ସିନେମାଟେ ମାନେ ବହୁତ ବରଷ ଆଗେ ରିଲିଜ୍ ହେଇଥିଲା, ସନ୍ନି ଦେଓଲର, ମୀନାକ୍ଷୀ ଶେଷାଦ୍ରିର, ମାନେ ମେରି ଜଙ୍ଗ। ସେଥିରେ କାଣା ଥିଲା, ମାନେ ସେ ହିରୋ ସନ୍ନି ଦେଓଲ କହୁଥିଲା କୋର୍ଟରେ, ଆପଣ ଶୁଣିଥିବେ ଯେ ତାରିଖ ପେ ତାରିଖ, ତାରିଖ ପେ ତାରିଖ, ତାରିଖ ପେ ତାରିଖ। ଆଉ ଇଟା ଠିକ୍ ହେନ୍ତା ହିଁ ହଉଛେ, କିନ୍ତୁ ପ୍ରସଙ୍ଗ ଟିକେ ଅଲଗା ଅଛେ। ସେନେ ନ୍ୟାୟ ମାନେ ଦେବାର୍ ଲାଗି ଯେହେତୁ 15ଟା ତାରିଖ ହଉଥିଲା, ସେଥିର୍ଲାଗି ହିରୋ ସେ ସନ୍ଦର୍ଭରେ କହିଥିଲେ। କିନ୍ତୁ ଇନେ ଝନକେ ଲାଭ ପହୁଞ୍ଚେ କାଜେ ସେ ତାରିଖ ଘୁଞ୍ଚା ଯାଉଛେ। ଦର୍ଶକ ବନ୍ଧୁ, ଫେର୍ ଗୁଟେ ଇଟା ନୋଟିଫିକେସନ୍ ହେଲା ଯେ ମାନେ ଯେତ୍କିଟା ମାମଲା ଅଛେ, ସବୁ ମାମଲାର ହିୟରିଂ ଦେଇକରି, ଯେନ୍ଟା କି ଇଟା କପି ଅଛେ, ଯେ ମାନେ ଷ୍ଟେଟ୍ ଅଫିସର ଏବଂ ତହସିଲଦାର କାର୍ଯ୍ୟାଳୟ ସୁନ୍ଦରଗଡ଼ ଆଉ ଓଡ଼ିଶା ପବ୍ଲିକ ପ୍ରିମାଇସେସ୍ ମାନେ Eviction of Unauthorized Occupants Act 1972 ଅନୁସାରେ ସେ ଚିଠି ହେଇଥିଲା, ଯେନ୍ତା ଇ ଚିଠି ବି ହେଇଛେ। ଆଉ ଯେନ୍ 6/4/2026ରେ ନିର୍ଦ୍ଧାରିତ ଥିଲା, କିଛି ଅନିବାର୍ଯ୍ୟ ପ୍ରଶାସନିକ କାରଣବଶତଃ ଉକ୍ତ ତାରିଖରେ ଶୁଣାଣି କରାଯିବା ସମ୍ଭବ ହୋଇପାରୁନଥିବାରୁ ଉକ୍ତ ତାରିଖକୁ ସ୍ଥଗିତ କରାଯାଇ ଏହା ବଦଳରେ ମାମଲାଟି ଶେଷ ଶୁଣାଣି ପାଇଁ ନୂତନ ତାରିଖ 8/4/2026 ତାରିଖରେ ଦିବା 10ଟା ବେଳେ ଫେର୍ ହେଇ ତହସିଲଦାରନେ ହେବା କହିକିରି ମାନେ ଶୁଣାଣି ହେଇଯାଇଛେ। ମାନେ ଭାବୁତ୍ କେନ୍ତା ଘୁଚୁଛେ, ବେଲେ ଡେଟ୍ ଯଦି ଘୁଚାଲ, ଫେର୍ 8 ତାରିଖ ହେବା କି ନି ହୁଏ? ମାନେ କେନ୍ ପ୍ରକାର ଚାଲିଛେ ସୁନ୍ଦରଗଡ଼େ ଆପଣମାନେ ଦେଖୁନ୍। ଯଦି ତହସିଲଦାର ଡେଟ୍ ଦେଇ ଦଉଛନ୍ ଗୁଟେ ଗରିବ ଲୋକର ଘର୍ ଭାଙ୍ଗି କାଜେ, କିଏ ଯଦି କେନେ ଗୁଟେ କୁଡ଼ିଆ ଗୁଟେ କର୍ ଦେଇଛେ, ବେଲେ ସାଙ୍ଗେ ସାଙ୍ଗ ସେ ଡେଟ୍ ଥି ପହଞ୍ଚିକିରି ଭାଙ୍ଗି ଦଉଛନ୍। କିନ୍ତୁ ଇନେ ଗୁଟେ ପୁଞ୍ଜିପତି କବ୍ଜା କରିକିରି ବନେଇ ଦେଇଛନ୍ 39ଟା ଦୁକାନ, ସେନେ ତାରିଖ ଘୁଞ୍ଚି ଯାଉଛେ। ଦର୍ଶକ ବନ୍ଧୁ, କାଏଁ କୁହାଯିବା ଭାବୁନ୍। ଆଉ ଯେନ୍ ଜାଗାରେ ସେଟା ନିର୍ମାଣ ହେଇଛେ ରଙ୍ଗାଡ଼ିପା ଛକରେ, ପୌରପାଳିକା ଅଞ୍ଚଳର, ସେ ତାର୍ ଖତିଆନ କ୍ରମିକ ସଂଖ୍ୟା ହଉଛେ 460/187। ଆଉ ଯେନ୍ତା ଟାଇଟିଲ ହୋଲ୍ଡ କରିଛେ ସେଟା ଘରୋଇ ବିଭାଗ, ପୋଲିସ, ଓଡ଼ିଶା ସରକାର, ମାନେ ସେ ତାର୍ ନାଁରେ ଅଛେ। ବେଲେ ଇଟା ପୁରା ସରକାରୀ ଜାଗା ହେଲା। ଇଟା ଯେନ୍ତା ପାର୍ଚା ମୁଇଁ ଦେଖେଇଦେଲି ଯେ ଘରୋଇ ବିଭାଗ ପୁଲିସର ମାନେ ର ଇଏ ଥି ଅଛେ, ମାନେ ପୁଲିସ ବିଭାଗର ହାତେ ସେ ଜାଗାଟା ଅଛେ। ପୁଲିସ ବିଭାଗର ଜାଗାକେ ସେ ପୁଞ୍ଜିପତି ମାଡ଼ି ବସିଛେ। ଆଉ ସେନେ 39ଟା ଦୁକାନ ଧଡ଼ାଧଡ଼ ନିର୍ମାଣ କରିଦେଲେ, ସାମ୍ନା ଥି ଟାଉନ ଥାନା ଥାଇକିରି କିଛି ଡର ନିନ। ସେଥିର୍ଲାଗି ବିଜେଡି ସରକାର ଥି ତ ସେ ପୁଞ୍ଜିପତି ନି ଡରଲେ, ଆଉ ଏଖେନ୍ ବିଜେପି ସରକାର ଥି ଡରବେ କାଁ? ମାନେ କେନ୍ ପ୍ରକାର ସୁନ୍ଦରଗଡ଼େ ଚାଲିଛେ ଆପଣମାନେ ଦେଖୁନ୍। ବିଗତ 2 ବରଷ, 3 ବରଷ ହେଲାନ ଆମେ ଇତାର ଉପରେ ଲଗାତାର ନ୍ୟୁଜ୍ ବନେଇ ଚାଲିଛୁ, ଆପଣମାନେ ବି ଜାନୁଛନ୍। ମାନେ ଯେନ୍ ଲୋକ୍ ଗାଡ଼ି ଚୁରି ମାମଲାରେ, ମାନେ କିଛି ଦିନ ଆଗରୁ ମନେ ଥିବା, ଗୁଟେ ଗାଡ଼ି ଚୁରେଇକିରି ବିନା ମାଲିକର ଜାଣତରେ ଗାଡ଼ି ବିକ୍ରି ହେଇଯାଇଥିଲା, ସେଇଟା ବି ଆମେ ରିପୋର୍ଟ କରିଥିଲା। ତାର ବାଦ ସେ ଗାଡ଼ି ରିଟର୍ନ ଆନଲେ। ମାନେ ସେ ଗାଡ଼ି ବିକା ମାମଲା ଥି ବି ସେଇ ପୁଞ୍ଜିପତି ଇନଡାଇରେକ୍ଟଲି ସାମିଲ। କେନେ ସରକାରୀ ଜାଗା ଦେଖବେ, ବହୁତ ଜାଗାରେ କବଜା କରିକିରି ମାନେ ଦୁକାନ ଘର ନିର୍ମାଣ କରବାରେ ସେ ପୁଞ୍ଜିପତି ଆଘେ, ସବୁଥିର୍ ପଛେ ସେ ପୁଞ୍ଜିପତି। ମାନେ ଏଖେନ୍ ଦେଖୁନ୍, ଇଟା 39ଟା ଦୁକାନ ପୁଲିସର ଜାଗାକେ, ପୁଲିସ ବିଭାଗର ଜାଗାକେ ସେ ପୁଞ୍ଜିପତି ଦହ ଦହ କବଜା କରିକିରି ଦୁକାନ ଘର ବନେଇକିରି ତାଙ୍କର୍ ସାଙ୍ଗସାଥିକେ ବାଣ୍ଟି ଦେଇଛନ୍। କିଏ କିଏ କହୁଛନ୍ ପଇସା ବି ଦେଇଛନ୍ କହିକି। ମାନେ ହେଲେ ବି ପ୍ରଶାସନ ଚୁପ୍, ପୁଲିସ ପ୍ରଶାସନ ଚୁପ୍। କିନ୍ତୁ ସବୁନୁ ଆଶ୍ଚର୍ଯ୍ୟ କଥା ହେଲା ଦର୍ଶକ ବନ୍ଧୁ, ଯିଏ ମେନ୍ ମାନେ କାର୍ପଟଦାର ଆଏ ତାର, ସେ ପୁଞ୍ଜିପତି, ସେଇ ପୁଞ୍ଜିପତିର ସମ୍ପର୍କୀୟାକେ ପ୍ରଶାସନ, ସରକାର ଆଗାମୀ ଦିନ ଥି ଇଲେକ୍ସନ ଲଢ଼ାବେ କହିକିରି ସବୁ ଜାଗାରେ ଗେଷ୍ଟ କରିକିରି, ସରକାରୀ ପ୍ରୋଗ୍ରାମ ନୁ ନେଇକିରି, କେନ୍ ସ୍କୁଲ କଲେଜର ଫଙ୍କସନ ନୁ ନେଇକିରି ସବୁ ଜାଗାରେ ସେନେ ତାଙ୍କେ ଗେଷ୍ଟ କରାଯାଉଛି। ମାନେ ମୁଖ୍ୟ ଅତିଥି ଯିଏ ବି ଥାଉଁ, ମାନେ ସମ୍ମାନିତ ଅତିଥି ଥି ସେ ପୁଞ୍ଜିପତିର ସମ୍ପର୍କୀୟା ଥିବାଟା ନିହାତି ମାନେ ଅନିବାର୍ଯ୍ୟ ହେଇଯାଇଛି ସୁନ୍ଦରଗଡ଼ ଜିଲ୍ଲାରେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ହେଥିର୍ଲାଗି ତ ସାହସ ତାଙ୍କର ବଢୁଛେ ଯେ ସେମାନେ ପୁଲିସ ବିଭାଗର ଜାଗାକେ ବି କବଜା କରିକିରି ରଖିଛନ୍। ଆଉ ସେନେ ଦହ ଦହ 39ଟା ଦୁକାନ ଘର ନିର୍ମାଣ ବି କରିକିରି ଭଡ଼ା ଦେଇ ଦେଇଛନ୍, ଭଡ଼ା ଖାଉଛନ୍। ଦର୍ଶକ ବନ୍ଧୁ, ଯେ ଗୁଟେ ସାଧାରଣ ଲୋକ୍ ଲାଗି ମାନେ ନିୟମ କାନୁନ କେତେ କଠୋର, କିନ୍ତୁ ଗୁଟେ ପୁଞ୍ଜିପତି, ଗୁଟେ ଚାଟୁକାର ରାଜନୈତିକ ନେତା, ଯେନ୍କେ ଯିଏ କହୁଛେ, ଯିଏ କି ନେତା ମନ୍ତ୍ରୀମାନଙ୍କର ବ୍ଲାକ୍ ମନିକେ ହ୍ୱାଇଟ୍ କରୁଛନ୍, ସେନ୍ତା ଲୋକର ସାହସ କେତେ ଦେଖ, ଯେନ୍ମାନେ କି ଜିଲ୍ଲାପାଳ ସାଙ୍ଗେ ଉଠ ବସ ହଉଛନ୍, ୟା ଜିଲ୍ଲାପାଳକେ ଉଠ ବସ ବି କରଉଛନ୍, ପ୍ରଶାସନକେ ଉଠ ବସ କରଉଛନ୍। ଭାବୁନ୍, ସେ ତାଙ୍କର କେତେ ସାହସ ଦେଖୁନ୍। ମାନେ ରଜା ଶାସନ ଥି ବି ଏନ୍ତା ଶାସନ ନି ଚାଲୁଥିବା ଯେ ଗୁଟେ ପୁଞ୍ଜିପତି ଆଜିର୍ ଡେଟ୍ ଥି ଆମର୍ ଭାରତ ସ୍ୱାଧୀନ ହେବାର କେତେ ବରଷ ହେଇଗଲାନ ଭାବୁନ୍, 70 ବରଷ ନୁ ଉର୍ଦ୍ଧ୍ୱ ହେଇଗଲାନ। ହେଲେ ବି ଡେମୋକ୍ରେସି ଅଛେ ଆମେ କହୁଛୁଁ, ଉପଭୋଗ ବି କରୁଛୁଁ, କିନ୍ତୁ ଗରିବ ଲୋକ କେତେ ଡେମୋକ୍ରେସି ଉପଭୋଗ କରୁଛେ, ଆଉ ଏନ୍ତା ପୁଞ୍ଜିପତି ମାନେ ସରକାରକେ ହାତରେ ରଖିକିରି, ନେତା ମନ୍ତ୍ରୀ ଅଧିକାରୀ ମାନକେ ହାତରେ ରଖିକିରି କେନ୍ତା ସେମାନେ ସ୍ୱାଧୀନତାର ଗଲତ ଫାଇଦା ଉଠଉଛନ୍, ଆପଣମାନେ ଦେଖୁନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, 6 ତାରିଖ ମାନେ ଆଏଜ୍ ଥିଲା ଡେଟ୍, ସେଟାକେ 8 ତାରିଖ ଘୁଞ୍ଚେଇ ଦିଆଯାଇଛି। କାଁ ଯେ ଗୁଟେ ଇଲିଗାଲ କନଷ୍ଟ୍ରକ୍ସନକେ ଭାଙ୍ଗି କାଜେ ପ୍ରଶାସନକେ ବରଷ ବରଷ ଲାଗି ଯାଉଛେ। ତୁମେ ତ କେନ୍ ଗରିବ ଘରେ ବୁଲଡୋଜର ଚଲାଲା ବେଲେ ତମକେ ଟାଇମ୍ ନି ଲାଗେ। ହିମାଂଶୁ ଷଡ଼ଙ୍ଗୀ ଯେନ୍ ସମାଜସେବୀ, ତାଙ୍କର କ୍ଲିନିକ୍ ଭାଙ୍ଗି କାଜେ ତମକେ 2 ମିନିଟ୍ ନି ଲାଗଲା, ବୁଲଡୋଜର ନେଇକିରି ପହଞ୍ଚିଗଲ। କିନ୍ତୁ ଗୁଟେ ପୁଞ୍ଜିପତି ପୁଲିସ ବିଭାଗର ଜାଗାକେ କବଜା କରିକିରି ସେନେ 39ଟା ଦୁକାନ ନିର୍ମାଣ କରିଦେଇଛେ, ଦହ ଦହ ପାର୍ଚା ବତଉଛେ ସରକାରୀ ଜାଗା ଏ କହିକିରି। ତୁମେ ସେନେ ଚୁପ୍ ଅଛ, ଡେଟ୍ ପରେ ଡେଟ୍ ଘୁଞ୍ଚଉଛ। ମାନେ କାଣା ମାନେ ସୁନ୍ଦରଗଡ଼େ ଚାଲିଛେ? ମାନେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ତୁମକେ ଯଦି ଜାଗା କବଜା କରବାର୍ ଥେ, ତୁମକେ ଯଦି ସରକାରୀ ଅଧିକାରୀ ମାନକେ, ପୁଞ୍ଜିପତି ମାନକର୍ ମାନେ ସେବା କରବାର୍ ଥି ଲାଜ୍ ନି ଲାଗବାର୍, ବେଲେ ତ ଆମେ ସାମ୍ବାଦିକ ଆଉଁ। ସତ୍ କଥା ବାରମ୍ବାର କହି କାଜେ ଆମକେ କାଁଜେ ଲାଜ୍ ଲାଗବା କି କାଁଜେ ଡର୍ ଲାଗବା? କିଏ ଗୁଟେ ବଡ଼ ଭାଇ ଆମର କମେଣ୍ଟ କରିଥିଲେ ଯେ ମାନେ ହାତୀ ଚାଲୁଥିସି, ଲୋକ୍ ଭୁକୁଥିସନ୍ କହିକିରି। ଲୋକ୍ କହିଦେଲେ ସେନେ, ସେ ତ ଇନଡାଇରେକ୍ଟଲି କୁକୁର ଭୁକୁଥିସି କହୁଛନ୍। ମାନେ ସେମାନେ କହୁଛନ୍ ଯେ ପୁଞ୍ଜିପତି ହାତୀ, ସେ ଯେତେ ଯାହା କରଲେ ବି ସବୁ ଠିକ୍, ଆଉ ଆମେ ସବୁ ସାଧାରଣ ଲୋକ୍ ୟା କୁକୁର ଆଉଁ, ଇଟା ଭୁକୁଛୁଁ ପରେ। ପୁଞ୍ଜିପତି ବିରୋଧରେ, କାହାକେ କିଛି ଫରକ ନି ପଡ଼େ। ସେଟା କମେଣ୍ଟ ଲେଖା ହେଇଛେ, ଆପଣ ବି ମୋର୍ ଫେସବୁକରେ ଦେଖିପାରବେ। ମାନେ କେନ୍ ପ୍ରକାର ସୁନ୍ଦରଗଡ଼େ ହଉଛେ, ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଏତ୍କି ଦୁର୍ନୀତି ଆଉ କୌଣସି ଜିଲ୍ଲାରେ ହଉଥିବା କହିକିରି ମାନେ ତାର୍ କିଛି କେହି ତ ନି ଜାନି ଲେଖେ ଲାଗୁଛେ। ଆମର୍ ଜିଲ୍ଲା ଥି ଦହ ଦହ ପୌରପାଳିକା ଅଞ୍ଚଳ ଥି କୋଟି କୋଟି ଟଙ୍କାର ସରକାରୀ ଜାଗାକେ ପୁଞ୍ଜିପତି ମାଡ଼ି ବସିକିରି 39ଟା ଦୁକାନ କରିଦେଇଛନ୍। ସରକାର ପଦକ୍ଷେପ ନେବାର ଆରମ୍ଭ କରିଛେ ନୂଆ ସରକାର, କିନ୍ତୁ ଏତେ ସ୍ଲୋ କାଏଁ? କେବେ ଭାଙ୍ଗବା ସେ ରଙ୍ଗାଡ଼ିପା ଛକର 39ଟା ଦୁକାନ? କି 6 ତାରିଖ ବାଦ, ଇଟା 8 ତାରିଖ ଲାଷ୍ଟ ହିୟରିଂର ଡେଟ୍ ଦେଲ, ଫିର୍ 8 ତାରିଖ ବାଦ ଆଉ ଗୁଟେ ଡେଟ୍ ଦେବ କାଏଁ? ଭଗବାନ ତ ନିଶ୍ଚିତ ଭାବରେ ଅଛେ। ହୁଏତ ମାନେ ଅଧିକାରୀ ମାନେ ବିକ୍ରି ହେଇଯାଇଥାଇ ପାରନ୍ ସେନେ, ହୁଏତ ନେତା ମନ୍ତ୍ରୀ କମ୍ପ୍ରମାଇଜ ହେଇଥାଇ ପାରନ୍ ତାଙ୍କର୍ ନେ, କିନ୍ତୁ ସମୟ ସବକର୍ନୁ ଶକ୍ତିଶାଳୀ ଏ। ଆଉ ସୁନ୍ଦରଗଡ଼େ ଯେନ୍ ମାନେ ଲୋକକେ ଉଠ୍ ବସ୍ କରାମି କହିକିରି ଭାବୁଥିସନ୍, ଯେନ୍ ସହର ସାରାକେ ଉଠ୍ ବସ୍ କରାମୁ କହିକିରି ଭାବୁଥିସନ୍, ସୁନ୍ଦରଗଡ଼େ ନଜିର ଅଛି, ଇଟା ମା ସମଲେଇର ମାଏଟ୍ ଯେ ପରବର୍ତ୍ତୀ ସମୟ ଥି ସେ ଲୋକର ମାନେ ଅସ୍ତିତ୍ୱ ହିଁ ନି ରହେ, କୁକୁର ନି ପୋଛେ। ଆଉ ଏନ୍ତା ହେବା ହିଁ ହେବା ଦର୍ଶକ ବନ୍ଧୁ, ଇଟା ସୁନ୍ଦରଗଡ଼ର ମାଏଟ୍ ଏ। ତୁମେ ଇନେ ଆସିକିରି ସରଳ ଆଦିବାସୀ ଗୁରାକେ କେତେ ଦିନ ଠକବ? ଇନର୍ ଜାଗା ଗୁରାକେ କବଜା କରିକିରି କେତେ ଦିନ ରଖବ? ତୁମେ ଯଦି ସରକାରୀ ଜାଗା କବଜା କରିକିରି ଲାଜ ନି ଲାଗବାର୍, ତୁମେ ଯଦି ବେଆଇନ ଭାବରେ ଅର୍ଥ ଉପାର୍ଜନ କରୁଛ, ଲାଜ ନି ଲାଗବାର୍, ନା ରେଡକ୍ରସକେ ଟଙ୍କା ଦଉଛ, ନା ଆଉ କୌଣସି ସର୍ବଜନୀନ ଥି ପଇସା ଦଉଛ, କିନ୍ତୁ କବଜା କରୁଛ, ନିଜର ସମ୍ପତ୍ତି ବଢ଼ଉଛ। ଗୁଟେ ଲୋକକେ ଚଲି କାଜେ କେତେ ସମ୍ପତ୍ତି ଦରକାର? ଛାଡ଼ ଦର୍ଶକ ବନ୍ଧୁ, ଯାହାର ଯେନ୍ତା ଇଚ୍ଛା କରି କାଜେ ଦିଅ, ଆମେ ସମୟର ଅପେକ୍ଷା କର୍ମା। ଆମେ ସମ୍ବିଧାନ ହିସାବରେ, ନିୟମ କାନୁନ ହିସାବରେ ଯିମା। ଆମର୍ କାମ ଏ କହବାର୍, ଆମେ କହୁଥିମା। ଯଦି ଲୋକ୍ କହୁଛନ୍ ମୁଇଁ ଭୁକୁଛେଁ କହିକିରି, ମାନେ ଭୁକୁଥାଏଁ, ମୁଇଁ ତ ଭୁକୁଥିବି। ଜବ୍ ତକ୍ ମାମଲାର ନିଦାନ ନି ହେବା, ଜବ୍ ତକ୍ ନ୍ୟାୟ ସାମନାକେ ନି ଆସବା, ଜବ୍ ତକ୍ ସମ୍ବିଧାନ ହିସାବ ଥି ଗରିବ ଲୋକ୍, ଧନୀ ଲୋକ୍ ଲାଗି ନିୟମ କାନୁନ ସମାନ ନି ହେବା, ସେବେ ତକ୍ ତ ମୁଇଁ କହୁଥିବି। ଦେଖି କାଜେ ବାକି ରହେବା ଦର୍ଶକ ବନ୍ଧୁ, ଯେନ୍ତା ମୁଇଁ କହେଲି 460 ବାଇ 187, ମାନେ ଖତିଆନ କ୍ରମିକ ସଂଖ୍ୟା କହିଥିଲି, ପ୍ଲଟ୍ ନମ୍ବର, ଯେନ୍ଟା କି ଘରୋଇ ବିଭାଗ, ପୋଲିସ ବିଭାଗର ଜାଗା ଏ, ରଙ୍ଗାଡ଼ିପା ଛକ୍ ଥି ଯେନ୍ 39ଟା ଦୁକାନ ବନିଛେ, ଦହ ଦହ ପାର୍ଚା ଅଛେ, ସେଟା କେଭେ ଜବରଦଖଲ ମୁକ୍ତ ହେବା, କେଭେ ଭଙ୍ଗା ଯିବା, ଆଉ କେଭେ ସେ ପୁଞ୍ଜିପତି ବିରୋଧରେ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ ହେବା। ଦେଖି କାଜେ ବାକି ରହେବା ଦର୍ଶକ ବନ୍ଧୁ, ଆଗାମୀ ଦିନ ଥି କାଣା ହଉଛେ, କି ସମସ୍ତେ ନିର୍ଲଜ ହେଇଯିବେ, ସରକାର ନୁ ନେଇକରି ଜିଲ୍ଲା ପ୍ରଶାସନ। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ, ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓର ଫେସବୁକ୍ ଲିଙ୍କ୍, ଇ ଭିଡ଼ିଓର ୟୁଟ୍ୟୁବ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସେଟାକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।